ମୋର୍ ନାଁ ଅରୁଣ କୁମାର ବେହେରା, ଗାଁଟା ହଉଛେ କୁଆପାଣି, ଡିଷ୍ଟ୍ରିକ୍ଟ ହଉଛେ ବଲାଙ୍ଗୀର। ଆଉ ମୁଇଁ ଦିଭା ସିକ୍ରେଟ୍ ମେଡିସିନ୍ ଖାଇକିରି ମୁଇଁ ବହୁତ ଲାଭଦାୟକ ହେଇଛେଁ। ଆରୁ ମୋର୍ ହାଇ ବ୍ଲଡ଼ ପ୍ରେସର୍ ଥିଲା, ଆରୁ ଏଛେନ୍ ମତେ ପୁରା ଭଲ୍ ଲାଗୁଛେ। ଆଣ୍ଠୁ ଗଣ୍ଠି ବି ଦରଜ ଥିଲା, ଅଣ୍ଟା ଦରଜ ଥିଲା, ସବୁ ଭଲ୍ ହେଇଛେ। ସ୍କିନ୍ ପ୍ରୋବ୍ଲେମ୍ ବି ଥିଲା କେଁ ଆପଣଙ୍କର? ହଁ ଆଜ୍ଞା, ସ୍କିନ୍ ପ୍ରୋବ୍ଲେମ୍ ବି ଥିଲା। ହଁ। ସେଟା ବି ଟିକେ ଭଲ୍ ଲାଗୁଛେ। ସେଟା ବି ଠିକ୍। ଭଲ୍ ହେଇଛେ। ପୁରା ଭଲ୍ ହେଇଯାଇଛେ। ହଁ। ଆଜ୍ଞା, ତ କେତେ ଦିନ ହେଲା ସାର୍ ଆପଣ ଏଇଟା, ମାନେ ଦିଭା ସିକ୍ରେଟ୍ ପ୍ରଡକ୍ଟଟା ବ୍ୟବହାର କରୁଥିଲେ? ଗୋଟେ ପ୍ୟାକେଟ୍ ଆଜ୍ଞା ଆମେ ଖାଇଛେ। ଆଜ୍ଞା, ଗୋଟେ ପ୍ୟାକେଟ୍ ଖାଇଲା ପରେ ଆପଣଙ୍କର ଆଣ୍ଠୁ ଦରଜ ବି ଠିକ୍ ହେଇଛେ, ହଁ। ସ୍କିନ୍ ପ୍ରୋବ୍ଲେମ୍ ବି ଠିକ୍ ହେଇଛେ, ଆଉ ଆପଣଙ୍କର ବିପିଟା ବି ଠିକ୍ ହେଇଛେ। ଠିକ୍ ହେଇଛେ। ତାମାନେ ଆପଣ ବର୍ତ୍ତମାନ ଔଷଧ ବି ନାଇଁ ଖାଇବା? ନାଇଁ ଖାଇବା। କେତେ ଦିନ ହେଲା ସାର୍ ଔଷଧ ନାଇଁ ଖାଇବା, ବିପି ମେଡିସିନ? ଏଇଟା ମୁଇଁ ଜଷ୍ଟ ତାମାନେ ଇ ମେଡିସିନଟା ଷ୍ଟାର୍ଟ କଲା ଦିନୁ ଏକା ନାଇଁ ଖାଇବା ଆଜ୍ଞା। ଓକେ। ଆର୍ ଏଇ ମେଡିସିନ ସରିଲାନ, ତାପରେ ବି 15 ଦିନ ହେଲାନ, ଆଜ୍ଞା। ନାଇଁ ଖାଇବାର। ଓକେ, ମାନେ ମେଡିସିନ ନାଇଁ ଖାଇବାର। ଆଜ୍ଞା, ଗୋଟେ ପ୍ରଡକ୍ଟରେ ମାନେ ବହୁତ ବଢିଆ ଆପଣଙ୍କ ରିଜଲ୍ଟ ମିଳିଛି। ଆଜ୍ଞା, ଆଜ୍ଞା।